ଏଇଟା ଦେଖୁନ୍, ପୁଆଲ୍ ଛତି ବୋଲି ଆନିଛନ୍। ବାକି ଖରା ମାସେ କେନ ପୁଆଲ୍ ଛତି ମିଲବା ହେନ୍ତା, ସେ ପୁଆଲ୍ରେ ଜଗାଲାଟେ ବେଲେ ଏଇଟା ପୁଆଲ୍ ଛତି ବୋଲୁଥିଲେ, ବାକି ନାଇଁ ସେ, ମୁଇଁ ବି ପୁଆଲ୍ ଛତି କେଁ ବୋଲୁଥିଲି। ବାକି ସେ ଜଗାଲାଟେ ଯେନ୍ ବିହାନର ନି କେଁ ମଞ୍ଜିରଟା, ହେନ୍ତା ଛତି ଏ। ବେଲେ ଏଇଟା ମିଲୁଛେ ଇନ କିନି, ଆନିଛନ୍ ବେଲେ ରାନ୍ଧମା। ଏଇଟା ଦେଖୁନ୍, ଏତେ ବାଛି ଦେଇଥିଲେ ନ, ହଲ୍ଦି ପାଏନ୍ ଟିକେ ଦେଲେ ଭଲ୍ ହେସି କିନି, ବେଲେ ହଲ୍ଦି ପାଏନ୍ ପୁନା ବି ଦେଇ ଦେଇଛେଁ। ଆଉ ଟିକେ ରଖିଦେମା 10-15 ମିନିଟ୍ ପୁରା, ତାପରେ ଦୁହି କରିକିନି ଏଟାକେ ରନ୍ଧା ବଢ଼ା କର୍ମା। ତାପରେ ସିଆଡ଼େ ଭାତ୍ ବି ବସେଇଛେଁ। ଆଉ ଖରା କିନି କେତନି କେତେ ଖରା କରୁଛେ ବେଲେ କିନି ଜଲ୍ଦି ରନ୍ଧା ବଢ଼ା କରିଦେବି ବେଲେ ଭଲ୍ ଲାଗୁଛେ। ଆଉ ସକାଲ ବେଲଟା ଜଲ୍ଦି ରାନ୍ଧି ଦେସି, ଆଉ ସନ୍ଧ୍ୟାରେ ଟିକେ ସୁସ୍ତା ପଛେ ରାନ୍ଧସି ହେନ୍ତା 8 ବାଜଲେ ଏକର୍। ଆଉ ଇହାଦେ ଖରା ଲାଗି ତ 10 ବଜେ ଭିତରେ ରନ୍ଧା ବଢ଼ା କମ୍ପ୍ଲିଟ୍ କରିକରି ବସବାର ଅଛି, ଆଉ ଜଲ୍ଦି ସାରିଦେମା ହେଥିନର୍ ଲାଗି। ଚାଲୁନ୍, ରାନ୍ଧି ସାରିଲେ ତାପରେ ଦେଖମା ଭିଡ଼ିଓ ମାନେ।